ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ କୋଶଲ। ଆଜି ଆମେ ଇଟା ଆସିଛୁଁ ବୁଲବାର୍ ଲାଗି, ଶ୍ରୀମନ୍ଦିର ପରିକ୍ରମା ଲାଗି। ଯେନ୍ଟା ଗଭର୍ନମେଣ୍ଟ ପ୍ରୋଗ୍ରାମ୍ ଥିଲା, ତାର୍ ଦର୍ଶନ ଲାଗି ଆସିଛୁଁ। ଆମର୍ ପଲ୍ନା ପଞ୍ଚାୟତ ଆଉ ସିଂହକା ପଞ୍ଚାୟତର ଲୋକକର୍ ସାଙ୍ଗେ ମୁଇଁ ଆସିଛେଁ। ଆଉ ଇନ କଳାହାଣ୍ଡି ଜିଲ୍ଲାର ବହୁତ, ଇଟା ଆମର୍ ଭବାନୀପାଟଣା ବ୍ଲକ୍ ଆଉ କେସିଙ୍ଗା ବ୍ଲକ୍‌ର ଲୋକ୍ ଆଇଛନ୍, ଏମ୍ ରାମପୁରର ଲୋକ୍ ଆଇଛନ୍, ନବରଙ୍ଗପୁର ଆଉ ବହୁତ ଗୁଡ଼େ ଡିଷ୍ଟ୍ରିକ୍ଟ ଯେନ୍ଟା ବି ଗଭର୍ନମେଣ୍ଟର ପ୍ରୋଗ୍ରାମ୍ ଥିଲା, ସେ ସବୁ ଡିଷ୍ଟ୍ରିକ୍ଟ ଲୋକମାନେ ଆଇଛନ୍। ଇଟା ଆମେ ସକାଲେ ପହଞ୍ଚିଲୁ, ଇଟା ଆମର୍ ଖୋର୍ଦ୍ଧାରେ ରହିକିନା ଇଟା ଆସ୍ଲୁ ପୁରୀର ସମଙ୍ଗ ପାର୍କିଂକେ। ଆଉ ଇଟା ବହୁତ ବଡ଼୍ ଜାଗାଟେ। ଇଟା 4-5 ବର୍ଷ ଆଗରୁ ଥିଲା, ଆମର୍ ଝାଉଁ ବଣରେ ଥିଲା ବୋଲେ। ଇଟା ରଥଯାତ୍ରା ପୂର୍ବରୁ ଗଭର୍ନମେଣ୍ଟର ଯେତେ ଗାଡ଼ି କି ପ୍ରାଇଭେଟ୍‌ର ବି ଯାହା ଗାଡ଼ି ମଟର ଆସୁଥିଲା, ଇଟା ପାର୍କିଂ କରୁଥିଲେ। ତ ଇନାକେ ଏବେ ଗଭର୍ନମେଣ୍ଟ ଇଟା ପାଖେ ପାର୍କିଂ କରିଛେ, ତାର୍ ଆଗେ ଫ୍ଲାଏଓଭର ବି କରିଦେଇଛେ। ବହୁତ ବଡ଼୍ ଟେଣ୍ଟ ଏଡ଼ା କରିଛନ୍। ଇନ ଯାତ୍ରୀମାନକର୍ ଲାଗି ରହେବାର୍, ଖାଇବାର୍, ପିଇବାର୍ ସବୁ ପ୍ରକାର ବ୍ୟବସ୍ଥା କରିଛନ୍। ଆଉ ଇନୁ ସାୟଦ୍ 4-5 କିଲୋମିଟର ପଡ଼୍ସି ଆମର୍ ମନ୍ଦିର୍। ତ ଇଟା ଆମେ ସକାଲୁ ଇନୁ ପାର୍କିଂକେ ପଲେଇ ଆଇଲୁ ନ, ସକାଲୁ ଟିଫିନ୍ ପତ୍ର କରିକିନା ଆସ୍ଲୁ ବୋଇଲେ ଇଟା ଲେଟ୍ ହେଇଗଲାନ, 8-9 ବାଜିଗଲା ପହଞ୍ଚୁ ପହଞ୍ଚୁ କେନ୍‌କେ। ଆଉ ଏବେ ଆମେ ସବୁ ଯିମା। ଇନୁ ଫେର୍ ଆମର୍ ଲାଗି ଗଭର୍ନମେଣ୍ଟରୁ ବସ୍ ବ୍ୟବସ୍ଥା ଅଛେ ପୁରୀ ମନ୍ଦିର୍‌କେ ଯିବାର୍ ଲାଗି। ତ ଇଟା ଦର୍ଶନ କର୍ମୁ। ତ ଇଟା ସବୁ ଆମକୁ ଯେନ୍ ଗାଇଡ଼ ଗୁଟେ ଦେଇଛନ୍, ସେ କହେଲେ କି ଆସୁନ୍ ଆଜ୍ଞା, ସବୁ ଚପଲ ବୁଟ୍ ମାନେ ଇନ ଏକା ରଖିଦେଇଛନ୍, ହେନ ତ ଆଉ କିଛି ଦର୍ଶନ ନାଇଁ ନ ବୋଇଲାକେ, ବ୍ୟବସ୍ଥା କିଛି ନାଇଁ ବୋଲିକିନା କହେଲା ପରେ ଇଟା ରଖିଦେଲୁ। ଆଉ ଦେଖୁନ୍ କେତେ ଗୁଡ଼େ ଲୋକ୍, କେତେ ଶହ ଶହ ବସ୍ ଅଛେ ଇନ। କମ୍ ସେ କମ୍ ବି 20-25 ହଜାର ଲୋକ୍ ତ ହେଇଯିବେ। ଇଟା ମୋର୍ ପଞ୍ଚାୟତର ଲୋକମାନେ ଅଛନ୍, ଇଟା ଆମର୍ ସିଂକୁଆଁ ପଞ୍ଚାୟତର ଭାଇମାନେ ଅଛନ୍, ବଦ୍ରି ଭାଇ ଅଛନ୍, ଆଦିତ୍ୟ ଅଛନ୍, ଆଉ କେନ୍ ମାନେ ତାଙ୍କର୍ ନାଁ ମାନେ ବି ମୁଇଁ ନାଇଁ ଜାଣେ। ଇଟା ସଭେ ଇଟା ଲାଇନ୍ ଲାଗିକିନା ବସ୍‌ରେ ଯିବାର୍ ଲାଗି ଇଟା ସଭେ ରେଡ଼ି ହଉଛନ୍। ଦେଖୁନ୍, ବହୁତ ବଡ଼ ଫିଲ୍ଡଟେ ଅଛେ ଇଟା। ଇନ ଆଗରୁ ଝାଉଁ ବଣ ଥିଲା, ସେଟାକେ ଯାହା ବି ଗଭର୍ନମେଣ୍ଟ ଏଟା କରିକିନା ପାର୍କିଂର ବ୍ୟବସ୍ଥା କରିଛେ। କୋଟି କୋଟି ଟଙ୍କା ଖର୍ଚ୍ଚ ହେଇଥିବା ଇନ। ଆଉ ଇ ଟେଣ୍ଟ ମାନେ ବି ଯେନ୍ ଅଛେ, ଇନ ବାତ୍ୟା ଆଶ୍ରୟସ୍ଥଳୀ ଟାଇପର ଗୁଟେ ପାର୍କିଂ କରିଛନ୍। ଏଟା ପିଚୁ ରାସ୍ତା ସବୁ କରିଛନ୍। ଆଗେ ବି ସବୁ କାର୍ପେଟ ବିଛେଇ ଦେଇଛନ୍। ଲୋକକେ ଯାହା ହେଲେ ବି ଏଟା ପଥରିଆ, ଏଟା ଅଛେ, କରା ପଥର ଟାଇପର ଅଛେ ବୋଇଲେ ଇନ ଚାଲଲା ବେଲେ ଅସୁବିଧା ହେଇଯିବା। ତ ଖାଲି ପାଦେ ଚାଲବାର୍ ଲାଗି ଅସୁବିଧା ହେବା ବୋଲିକିନା ଏଇଟା ସବୁ ପ୍ରକାର ବ୍ୟବସ୍ଥା କରିଛନ୍। ଦେଖୁନ୍, ବହୁତ ଏରିଆଟେ ଅଛେ, ଇନ ବି ଇ ଟେଣ୍ଟରେ ଖାନା ପିନା ବ୍ୟବସ୍ଥା କରାହେଇଛେ। ଆଗର୍ ଗୁଟେ ଷ୍ଟାଣ୍ଡ ଆଉ ଗୁଟେ ୱେଟିଂ ହଲ୍ ଲାଗି ବ୍ୟବସ୍ଥା ଅଛେ। ଆମର୍ ଲେଫ୍ଟ ସାଇଡ୍ ଯେନ୍ଟା ଅଛେ, ଏଟା ୱେଟିଂ ହଲ୍। ଏଟା ଦେଖୁନ୍, ଲୋକ୍ ସଭେ ଚାଲୁଛନ୍, ଚାଲି ଚାଲି କଥା ହେଇଗଲେନ। ଆମର୍ ଧୁବା ଦାଦା ବି ଆଇଛନ୍। ଏଟା ଆମର୍ ସରପଞ୍ଚ ଆଜ୍ଞାଟେ ଶିରପୁରର ସାୟଦ୍। ଏଟା ଯିମା, ବହୁତ ଗୋଡ଼ ହାତ ପେନ୍ ହେଇଯାଉଛେ। ଲୋକମାନେ ସବୁ ତାଙ୍କର୍ ଦର୍ଶନ ଲାଗି, ତାଙ୍କର୍ ପ୍ରୋଗ୍ରାମ୍ ନାଇଁ ହେବା ତାହେଲେ ବୋଇଲେ ଏଇଟା ସଭେ ୱେଟିଂରେ ଅଛନ୍। ଇ ପାଖେ ଦେଖୁନ୍ କେନ୍ତା ଇନୁ ଆଘେ ପଥର ମାନେ ଅଛେ ବୋଲି ଇନ କାର୍ପେଟ ବିଛେଇ ଦେଇଛନ୍, ଇନ ପାଣି ବି ଦେଇଛନ୍, ଚାଲବାକେ ବି ବଢ଼ିଆ ଲାଗୁଛେ। ଦେଖୁନ୍, ଇଟା ସଭେ ଯାର୍ ଯେନ୍ତା ଯାର୍ ପଞ୍ଚାୟତର ଲୋକମାନଙ୍କର ସାଙ୍ଗେ ଯିବାର୍ ଲାଗି। ଇଟା ଖାଇବା ସ୍ଥାନ, ଇନ ଖାନା ପିନା ଟିଫିନ୍ ପତ୍ର ବ୍ୟବସ୍ଥା କରାହେଇଛେ। ଲୋକ୍ ଟିଫିନ୍ ପତ୍ର ମାନେ ଯେନ୍ମାନେ କରିଛନ୍, ସେମାନେ ବି ୱେଟିଂରେ ଅଛନ୍। ଆଉ ଇଆଡ଼େ ଆମର୍ ଆଉ ଗୁଟେ ଟେଣ୍ଟ ଅଛେ, ଇନ ୱେଟିଂ ଟିଫିନ୍ ପତ୍ର କରି ସାରଲା ପରେ ଇନ ବସୁଛନ୍। ଇନ କେତେବେଲେ ଆମର୍ ରେଜିଷ୍ଟ୍ରେସନ୍ ସରବା ଆଉ କେତେବେଲେ ବସ୍ ଲାଗ୍ବା, ସେ ବସ୍‌ର କେନ୍ଠାନେ ଲାଗ୍ବା, ସେଟା ବି ଆମେ ନାଇଁ ଜାଣବା। ରେଜିଷ୍ଟ୍ରେସନ୍ କାଉଣ୍ଟର୍‌କେ ଗଲା ପରେ ଏକା ଜଣା ପଡ଼ବା। ଚାଲି ଚାଲି ଇଟା ଗୋଡ଼ ହାତ ବି ଦୁଖଲାନ। ଇଟା ଆଗେ ବି ରେଡ୍ କ୍ରସ୍‌ର ଗୁଟେ ଟେଣ୍ଟ ଅଛେ, ଇଟା ପଥର ଅଛେ। ହଉ, ଇନ ଚାରିଆଡ଼େ ଲୋକ୍, ହଜାର ହଜାର ଲୋକ୍ ଅଛନ୍। ଇ ପଥରରେ ଚାଲି ଚାଲି ବି ଗୋଡ଼ ହାତ ପେନ୍ ହଉଛେ। କାଣା ସବୁ ତଲେ କଣ୍ଟା ଖୁପଲା ଏନ୍ତା ମାରିଲେ ଇଟା ପେନ୍ ହଉଛେ। ଇନ ବି ଗୁଟେ ବିଶ୍ରାମ ସ୍ଥଳୀ। ଟିଫିନ୍ ପତ୍ର କରି ସାରଲା ପରେ ଇଟା ଲୋକ୍ ଆସିକିନା ଇନ ରେଷ୍ଟ ନଉଛନ୍। କେତେବେଲେ ଯିମା ଦର୍ଶନ କରି ବୋଲିକିନା ବୋଲେ ଇଟା ଲୋକେ ହଇରାଣ ହେଇଯିବେ। ଗଭର୍ନମେଣ୍ଟ ଇଟା ବହୁତ ଗୁଡ଼େ ବ୍ୟବସ୍ଥା କରିଥିଲେ, ସବକର୍ ଲାଗି ଇଟା ବ୍ୟବସ୍ଥା କରାହେଇଛେ ବୋଲେ ଶ୍ରୀମନ୍ଦିର ଦର୍ଶନ କରବା ଲାଗି ଯିବାର୍ ଅଛେ ବୋଇଲେ ଇଟା ସଭେ ଗଲେନ ବି କେତେ। ଇଟା ଆମର୍ କଳାହାଣ୍ଡି ଲୋକମାନେ ଆଉ ନବରଙ୍ଗପୁରର ଲୋକ୍ ଏକା ଇ ସାଇଡ୍‌ରେ ସଭେ ଅଛନ୍, କଥାବାର୍ତ୍ତା ହଉଛନ୍, କେତେବେଲେ ଯିମା, କେତେବେଲେ ଯିମା ବୋଲି। କିନ୍ତୁ ଆମର୍ ରେଜିଷ୍ଟ୍ରେସନ୍ ଦେଖୁନ୍ ପଛଆଡ଼େ ଆଦିତ୍ୟ ଭାଇ ଅଛନ୍, ଏଟା ବଦ୍ରି ଅଛନ୍। ଦେଖମା ଆଉ କେତେ ଦୂର୍ ଯିବାକେ ପଡ଼ବା ଯେ। ଦେଖୁନ୍, ଏଟା ପଛଆଡ଼େ ବ୍ୟବସ୍ଥା ଅଛେ। ଏଟା ଆମର୍ ଗାଁ ଲୋକମାନେ ଅଛନ୍, ଶିଶୁ ଦାଦା ମାନେ ଅଛନ୍, ପାର୍ଥ ବାବା ମାନେ ଅଛନ୍, ଆଉ କେନ୍ କେନ୍ ଆମର୍ ସିକୁଆ ପାର୍ଟି ଅଛନ୍। ଏଟା ରେଜିଷ୍ଟ୍ରେସନ୍ କାଉଣ୍ଟର ପାଖେ ଆସିଛୁ। ଏଟା ଆମକୁ ଗୋଟେ ଗାଇଡ୍ ଦେବେ, ସେ ଗାଇଡ୍ ବି ଡାକିଛନ୍। ସେ କାଣା ହଜି ହୁଜା ଲୋକ୍ ଯିବେ ବୋଲିକିନା ଏଟା ଡାକିଛନ୍। କାଣା କରବେ ଯେ କେ ଜାଣେ, ଜଣା ନାଇଁ ପଡ଼ବା। ଓ ଏଇଟା ଆମର୍ ଗାଁର ହିରୋ ଏ, ହଲ ଦାଦା ଏଇଟା ବି ଆସିଛନ୍। ଆମର୍ ଚୁଲ ଭାଇ ମାନେ ବି ଅଛନ୍। ଏଇଟା ଆମର୍ ଗାଁର, ଏ ବା, ଦାଣ୍ଡ ଦାଦା ପୁରା ହିରୋ ଏନ୍ତା ଦିଶୁଛନ୍। ଦେଖୁଛନ୍ କେନ୍ତା ଚଷମା ଗୁଟେ ଲଗେଇକିନା କିନ୍ଦ୍ରା କିନ୍ଦ୍ରି କରୁଛନ୍। ଇ ବୁଢ଼ାକେ ଆମର୍ ଗାଇଡ୍ ହିସାବେ ଦେଇଛନ୍। ବୋଲେ ଇଟା କାଣା ଯେ କିଏ ଜାନେ, ତଣ୍ଟି ନ ବାନ୍ଧବେ କି ଇଟା କପାଲେ ବାନ୍ଧମୁ ଯେ। ଏ ନବୀନ ଦାଦା ମନକେ ସବୁ ଇଟା ଦଉଛେ। ଆମର୍ ଇ ଦାଦା ବି ଅଛନ୍, ଇଟା ଆମର୍ ଚୁଲ ଆମର୍ ଦାଦା ଗୁଟେ। ବୁଢ଼ାକେ ଇଟା ଗାଇଡ୍ ହିସାବେ ଦେଇଛନ୍। ଇଟା କାଣା କରବେ ଯେ କିଏ ଜାନେ। ବାନ୍ଧବାର୍ ଲାଗି ଇଟା ବୋଇଲେ କେନ୍ ଗ୍ରୁପର କିଏ ଆଣିକିନା ଆସିଛନ୍, ଇଟା ଜାଣବାର୍ ଲାଗି ଇଟା ସେଟା ଆମର୍ ଯେନ୍ଟା ଟୋକନ୍ ଟାଇପର ଇଟା କରୁଛନ୍। ଇ ରସି ଦିଆ, ଇଟା କପଡ଼ା ଦଉଛନ୍ ବୋଇଲେ ଇଟା କପାଲେ ବାନ୍ଧବେ କି ହାତେ ଧରିଥିବେ ଯେ କିଏ ଜାଣେ। ଇଟା ଦଉଛନ୍ ବୋଇଲେ ଧରବାର୍ ଲାଗି, ଇଟା ସେ ବି ନାଇଁ ଜାଣେ। ଇଟା ଆମର୍ 40 ଲୋକ୍ ଅଛନ୍, ଇମାନଙ୍କର୍ ସାଙ୍ଗେ ଯିମା। ଇଆଡ଼େ ବସନ୍ତ ଦାଦା ତାଙ୍କର୍ ଗ୍ରୁପ୍ ବି ଅଛନ୍, ବୋଇଲେ ବସନ୍ତ ଦାଦା ବି ଆଉ ଆମର୍ ଲାଗି ଆର୍ ବସନ୍ତ ଦାଦା ମାନଙ୍କର୍ ଗ୍ରୁପ୍ ଲାଗି ଇଟା ଜଣେ ଲୋକ୍ ଏକା ଦେଇଛନ୍। ଇଟା ଯାଉଛୁଁ। ଇଆଡ଼େ ସଭେ ଜୟ ଜଗନ୍ନାଥ କହେଲା ବେଲକେ ଅଧା ଲୋକ୍ ଇଟା ଜୟ କୋଶଲ ବୋଲିକିନା ବି କହୁଛନ୍। ଇଟା ଚାଲୁଛୁଁ ବୋଇଲେ ଇଟା ରେଜିଷ୍ଟ୍ରେସନ୍ ସରଲା ପରେ ଗୁଟେ ଗାଇଡ୍‌କେ ଦେଇଛନ୍, ସେ ବୁଢ଼ା ସାଙ୍ଗେ ଇଟା ଯାଉଛୁଁ। ଇନ ଫିର୍ କାର୍ପେଟ୍ ବିଛେଇକିନା ଦେଇଛନ୍, ପାଣି ବି ଅଛେ, ଇଟା ଭଲ୍ ଲାଗୁଛେ ଚାଲବାର୍ ଲାଗି ବି। ଇନ ସେ ବସ୍ କେତେ ଦୂରେ ଅଛେ, ସେନ୍‌କେ ଯିମା। ଗଲା ପରେ ଇନୁ ଫେର୍ 4-5 କିଲୋମିଟର ବସ୍, ଇନୁ ଗଲା ପରେ ଫେର୍ କାଣା ବ୍ୟବସ୍ଥା ଅଛେ ସେନ କିଏ ଜାଣେ। ଇଟା ସବୁ ଆମର୍ କଳାହାଣ୍ଡି ଲୋକ୍ ଅଛନ୍, ଆମର୍ ଭବାନୀପାଟଣା ବ୍ଲକର ଲୋକ୍ ଏକା ଅଛନ୍। ପୁରା ସେଇଟା କାଲିଠାରୁ ଆସ୍ଲୁ ବସ୍‌ରେ, ଚାଲି ଚାଲି ହଇରାଣ ହେଇଗଲାନ। ଇଟା ଗୁଟେ ଛୋଟିଆ ପୋଖରୀଟେ ଅଛେ। ଇନ ପାହାଚ୍ ଇଟା କରିକିନା ଯିବାକେ ପଡ଼ବା। କୋଟି କୋଟି ଟଙ୍କା ଖର୍ଚ୍ଚ ହେଇକିନା ଭକ୍ତମାନଙ୍କର୍ ଲାଗି, ଓଡ଼ିଶା ଯାକର୍ ଲୋକର୍ ଲାଗି ବ୍ୟବସ୍ଥା କରାହେଇଛେ। ତ ଇଟା ଯିମା, ଇନ ଚାଲବାକେ ବଢ଼ିଆ ଲାଗୁଛେ। ଇଟା ଗୋଟେ ଟାଇପର ଇଟା ପିଙ୍ଗ ପାଙ୍ଗ କରୁଛେ। ଇଟା ଗୋଟେ ପ୍ଲାଷ୍ଟିକର ଇଟା ଅଛେ, ଡବା ମାନକୁ ଇଟା ଡିଜାଇନ କରିକିନା ଦେଇଛନ୍ ବୋଇଲେ ଚାଲଲେ ବଢ଼ିଆ ଲାଗୁଛେ। ଯିମା, ବସ୍ କେନ୍ଠାନେ ଅଛେ ଯେ ଦେଖମା। ହେନୁ କେତେଟା ବସ୍ ଆମକେ ହାୟର କରିଛନ୍, ସେଟା ଦେଖମା। ବସନ୍ତ ଦାଦା ଇଟା କାଣା କରମୁ ବୋଲିକିନା କହୁଛନ୍। ଯିମା ଇଟା, ହଁ, ଇଟା ପହଞ୍ଚିଗଲୁ ଆମେ ପାର୍କିଂକେ। ଇ ଛୋଟିଆ ଛୋଟିଆ ଟୁରିଷ୍ଟ ବସ୍ ମାନକୁ ଏକା ଦେଇଛନ୍, ଟାଉନ୍ ବସ୍। ଇଟା ଆମେ ୱେଟିଂ କରିଛୁଁ, ଇଟା ଫେର୍ ଧାଡ଼ି ଲାଗିକିନା ଯିବାକେ ପଡ଼ବା। ଆମର୍ ଗ୍ରୁପର ଲୋକ୍ ବି ସବୁ ଧାଡ଼ି ହେଇଗଲେନ। ମୁଇଁ ଟିକେ ସାଇଡ୍ ହେଇକିନା ଭିଡ଼ିଓ ବନାଲି। ଇ ବସ୍‌ରେ ଯିମା, ଇନ କେତେ ଜଣ ଯିବେ? ମୋର୍ ଅଛନ୍ 40 ଜଣ। ବୋଇଲେ ସାୟଦ୍ ଇଟା ଗୁଟେ ବସ୍‌ରେ ଯାଇ ହେବା। ଇଟା ଅଲଗା ଡିଷ୍ଟ୍ରିକ୍ଟର ଲୋକମାନେ, ଅଲଗା ବ୍ଲକର ଲୋକ୍ ବି ଏଟା କରୁଛନ୍ ବୋଇଲେ ଆମର୍‌ଟା ମାନେ ବି ଧାଡ଼ି ହେଇକିନା ଅଛନ୍। ଦେଖମା ଇଟା ଆମକୁ କେତେବେଲେ ନେଇକିନା ଯିବେ, କେତେବେଲେ ଦର୍ଶନ କର୍ମା। ଇଟା ଆମର୍ ବସ୍ ଏ, ଆମର୍ ପଞ୍ଚାୟତର ଲୋକ୍ ଇଟା ଯିବେ। ଇଟା ଚାଲଲେ ବସ୍ ଉପରକେ, ବସ୍‌ରୁ ସିଧା ଆମେ କାହିଁ ପହଞ୍ଚିମା, ଦେଖାଯାଉ। ଆଗରୁ 5-7 ବର୍ଷ ଆଗରୁ ଏଟା ବହୁତ ବଡ଼ ଫିଲ୍ଡ ଥିଲା, ଝାଉଁ ବନରେ ଥିଲା। ଇନୁ ନାଲ୍ ମାଟି ନ ଏଟା କରାହେଇଥିଲା। ସେ ସବୁ ଗଛ କାଟିକିନା ସବୁ ପାର୍କିଂ ଗୁଟେ କରାହେଇଛେ। ଏଟା ସମଙ୍ଗ ପାର୍କିଂ, ତାର୍ ନାଁ ସମଙ୍ଗ ଦେଇଛନ୍। ଇନୁ ଗଲା ପରେ ଗାଇଡ୍ କହୁଥିଲେ, ଇନୁ ଗଲା ପରେ ଆମର୍ ପୁରୀ ଖୋର୍ଦ୍ଧା ଯେନ୍ ହାଇୱେ ଅଛେ, ଆମର୍ ଫ୍ଲାଏଓଭର ଅଛେ, ସେ ଫ୍ଲାଏଓଭରରୁ ଆମର୍ ପୁରୀ ମନ୍ଦିର ସିଧା ସିଧା ଗୁଟେ ଯେନ୍ ଗଲିଟେ ଥିଲା, ସେ ଗଲିରେ ରାସ୍ତା କରାହେଇଛେ ବୋଲିକିନା। ଆଉ ଇଟା ସେଟା ଇନୁ ଅଣ୍ଡରଗ୍ରାଉଣ୍ଡ ଟେ କରିଛନ୍। ଆମେ ପହଞ୍ଚି ଗଲୁ ଫ୍ଲାଏଓଭର ଏଇଟା ପାର୍ ହେଇକିନା। ଆଉ ଏଇଟା ଆମ ପଛଆଡ଼େ ଆପଣ ଦେଖିପାରୁଥିବେ, ଏଇଟା ସପିଂ ମଲ୍ ଟେ ସାୟଦ୍ ଏଇଟା ବନୁଛେ ଗଭର୍ନମେଣ୍ଟରୁ। ଆଉ ଏଇଟା ଆମର ସେ ଗଲି ଭିତରେ ଏଇଟା ହେଇକିନା ଯିମା। ଏଇନା ବହୁତ ଗୁଡ଼େ ଡେଭଲପମେଣ୍ଟ କାମ ହେଇଛେ ଓଡ଼ିଶା ଗଭର୍ନମେଣ୍ଟଙ୍କର ତରଫରୁ। ଆଉ ଏଇଟା ଆପଣମାନେ ଦେଖୁଥିବେ, ପଇଡ଼ ଗଛ ଅଛେ, ଏଇଟା ସୋ ଗଛ ମାନେ ଅଛେ। ଏଇଟା ସାୟଦ୍ ଏଇଟା କାଣା ଗଛ, ଖଜୁରୀ ଗଛ ଟାଇପର କାଣା ଗୁଟେ ଅଛେ। ଆଉ ଏଇଟା ଗୁଟେ ଖାଲି କରିଛନ୍ ଗେଣ୍ଡୁ ଫୁଲ୍, ବହୁତ ବହୁତ ସୁନ୍ଦର ଗଛ ଏଇଟା କରିଛନ୍। ଏଇଟା କାଣା କହେସନ୍, ଏଇଟା ପଞ୍ଚସଖା ତାଙ୍କର୍ ମୂର୍ତ୍ତି କରିଛନ୍। ଏଇଟା ସଭେ ଧାଡ଼ି ହେଇକିନା ଯାଉଛନ୍, ଦେଖମା, ଦର୍ଶନ କର୍ମା, ତାର୍ ପରେ କାଣା କର୍ମା ଯେ ଜଣା ନି ପଡ଼ବା। ଆଉ ଇନୁ ଗଲା ପରେ ଆମେ ପୁରୀ ଦର୍ଶନ କର୍ମା। ପୁରୀ ଦର୍ଶନ କରି ସାରଲା ପରେ ଯଦି ଟାଇମ୍ ପାଏମା, ସି ବିଚ୍ ଯିମା। ଆଉ ସି ବିଚ୍ରୁ ସିଧା ବ୍ୟାକ୍ କରିକିନା ଯେନ୍ ଠାଣ୍ଡି ଆମେ ପାର୍କିଂରେ, ସମଙ୍ଗ ପାର୍କିଂରୁ ଯିମା, ଫେର୍ ରିଟର୍ନ କର୍ମା ଏଇଟା। ତ ଇନୁ ଆସ୍ଲା ପରେ ଏଇଟା ଫେର୍ ଗୁଟେ ମନ୍ଦିରର ଏଇଟା 100 ମିଟର, 50-100 ମିଟର ଆଗରୁ ଏଇଟା ଜୋତା ଷ୍ଟାଣ୍ଡ, ମୋବାଇଲ୍ ଷ୍ଟାଣ୍ଡ କରାହେଇଛେ। ତ ଏଇଟା ସଭେ ମୋବାଇଲ୍ ସୁଇଚ୍ ଅଫ୍ କରିକିନା ରଖ୍ବେ। ତାପରେ ଇନୁ ଫେର୍ ୱେଟିଂ ହଲ୍ଟେ ଏଇଟା କରାହେଇଛେ। ଇନୁ ଆମେ ଫେର୍ ଯିମା ଦର୍ଶନ କର୍ବାର୍ ଲାଗି। ଏଇଟା ସଭେ ଆସିଗଲେ ନା, ଏଇଟା ସଭେ ମୋବାଇଲ୍ ମାନେ ମାଗୁଛନ୍। ଇନୁ ସୁଇଚ୍ ଅଫ୍ କରିକିନା ଦର୍ଶନ କରିକିନା ଯିମା ବୋଲିକିନା। ଏଇଟା ସବୁ ଦେଖୁନ୍, ଆପଣ ଦେଖିପାରୁଥିବେ, ଆମର୍ ମନ୍ଦିର୍ ପାଖାପାଖି ଏକା 100-150 ମିଟର ଦୂରେ ଆମେ ଅଛୁଁ। ଆଉ ଦେଖମା, ଆଉ ବ୍ୟବସ୍ଥା କାଣା, ଗଭର୍ନମେଣ୍ଟର ତ ବହୁତ କିଛି ବ୍ୟବସ୍ଥା କରିଛନ୍ ପବ୍ଲିକ୍ ଲାଗି। ଆଉ ତ ବହୁତ ଦେଖୁନ୍, ଆମର୍ ମନୋଜ ଆଜ୍ଞା ଅଛନ୍, ଆଉ ଆମର୍ ଅଜିତ୍ ଆଜ୍ଞା ଅଛନ୍। ତାମାନେ ବି ତାଙ୍କର୍ ଗ୍ରୁପ୍‌କେ ଆଣିକିନା ଆଇଛନ୍। ଜୟ ଜଗନ୍ନାଥ କହୁଛନ୍ ଆମର୍ ମନୋଜ ଆଜ୍ଞା। ତାପରେ ଆଉ ଆମେ ପହଞ୍ଚି ଗଲୁନ ଏଇଟା। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆମେ ଇନୁ ଆମର୍ ଭିଡ଼ିଓ ଶେଷ କର୍ମା। ଆମେ ଫିର୍ ଇନୁ ଗଲା ପରେ ଖାନା ପିନା କରିକିନା ଫିର୍ ବ୍ୟାକ୍ କର୍ମା। ଲାଇନ୍‌ରେ ଲାଗିଥିଲୁ, ଏବେ ମୋବାଇଲ୍ ସୁଇଚ୍ ଅଫ୍ କର୍ମା। Thank you friends, thank you for watching. ଆମର୍ ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଆପଣମାନେ ବି ଥରେ ପୁରୀ ଦର୍ଶନ କରବାର୍ ଲାଗି ଆସୁନ୍। ଆଉ ଗଭର୍ନମେଣ୍ଟର କାଣା ବ୍ୟବସ୍ଥା ଅଛି ସବୁ ଆପଣ ସବୁ ଜାଣିପାରବେ। ଏଇଟା ଖାନା ପିନା ଏବେ ରିଟର୍ନ କରିକିନା ଏଇଟା କରୁଛୁନ, ଧାଡ଼ି ଲାଗିଛୁ। Thank you friends. Video ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, କମେଣ୍ଟସ୍ କରବେ ଆଉ ଆମକେ ଢେର୍ ସାରା ସପୋର୍ଟ କରବେ। Thank you.